ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ ଖଣକ। ଆଉ ଏଥିର୍ ରେଟ୍ଟା ଶୁନଲେ ଆଉ ବି ମାନେ ସକ୍ଡ ହେଇଯିବେ। ତାର୍ ସାଙ୍ଗେ ତାର୍ ଦେହିଟା ୟେଲୋ କଲର୍ ଆଉ ରେଡ୍ କଲର୍, ବହୁତ ମାନେ ଗର୍ଜିୟସ୍ ଲୁକ୍ସ ଆସୁଛେ। ତାରପରେ ଆମର ଯେନ୍ ବ୍ଲୁ କଲର୍ର ବର୍ଡର ସାଇଡ୍ରେ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ, ମିଷ୍ଟର TS blogger YouTube ଚ୍ୟାନେଲ୍କେ ଆପଣମାନକୁ ସ୍ୱାଗତ କରୁଛେଁ। ତ ଆଜ୍ ଆମେ କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନେ ଅଛେଁ, ଯେନ୍ଟାକି ଆମେ ଆପଣମାନଙ୍କର ଲାଗି ଭଲ୍ ଭଲ୍ କଲେକ୍ସନ୍ ମାନ ନେଇକରି ଆଇଛୁଁ। ତ ଆମର୍ ବନଭାଲ ଏରିଆରେ ଭଲ୍ ଶାଢ଼ୀ କଣେ ପାଇବାର୍ କେ ହେଲେ ଭଲ୍ ଦାମରେ ବହୁତ ହଇରାଣ ହେବାର୍ କେ ପଡୁଛେ। ସମ୍ବଲପୁରୀ ଶାଢ଼ୀ ଦୁକାନେ ବେଷ୍ଟ କ୍ୱାଲିଟି, ଭଲ୍ ରେଟ୍ରେ ଆପଣମାନେ ପାଇପାରବେ। ତ ଆସୁନ୍, ଦୁକାନକେ ଥରେ ଭିଜିଟ୍ କରୁନ୍, ଭଲ୍ ଭଲ୍ ରେଟ୍ରେ ପାଇପାରବେ ଆପଣମାନେ। ଆଉ ହ୍ୱାଟ୍ସଅପ୍ ନମ୍ବର ତ ସ୍କ୍ରିନ୍ରେ ଦିଆ ହେଇଛେ, ଆପଣମାନେ ହେତି କଣ୍ଟାକ୍ଟ କରିପାରବେ। ଆମେ ଅନଲାଇନ୍ ଅଫଲାଇନ୍ ଦୁଇତି ଡେଲିଭର କରୁଛୁଁ। ଆଉ ଚାଲୁନ୍ ଦେଖମା, ଆମର୍ ସାଙ୍ଗେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଆମର୍ ଦୁକାନଟା ଅଛେ ଆମର୍ ବନଭାଲର ମେନ୍ ରୋଡ୍, ସମ୍ପର୍କ ବଜାର ଆଉ ଥାନାର ଗଲି ଅଛେ, ସେ ଗଲିରେ 50 ମିଟର ଆଗକେ ଆସଲା ପରେ ଶିଶୁ ମନ୍ଦିରର ପୁରା ସାମନାତେ ଦୁକାନଟା ଅଛେ। ତ ଥରେ ଭିଜିଟ୍ କରୁନ୍, ଦୁକାନେ ଭଲ୍ ଭଲ୍ କଲେକ୍ସନ୍ ମାନ ପାଇପାରବେ ଆପଣମାନେ। ଆଉ ଚାଲୁନ୍, ଏଛେନ୍ ଆମେ କାଁ କାଁ କଲେକ୍ସନ୍ ମାନ ଅଛେ ଦାଦାକେ ପଚରାମା। ତ ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ। ଜୁହାର, ଜୟ ମା ସମଲେଇ। ତ ଫେର୍ ଥରେ ଆମେ ଶାଢ଼ୀର କଲେକ୍ସନ୍ ମାନେ ଆପଣମାନଙ୍କର ଲାଗି ନେଇ ଆଇଛୁଁ। ତ ଚାଲୁନ୍, ଆମେ ଆଜକାର କଲେକ୍ସନ୍ ମାନେ ୱାନ୍ ବାଇ ୱାନ୍ କମ୍ ରେଟ୍ରୁ ବେଶୀ ରେଟ୍ରେ ଆମେ ଦେଖତଲ୍ ଯିମା। ତ ଆମର ଫାର୍ଷ୍ଟ କଲେକ୍ସନ୍ ଦେଖୁନ୍, ଇଟା ମେହେନ୍ଦି କଲର୍ ଉପରେ ଅଛେ, ଆଉ ଖଇରିଆ କଲର୍ର ବର୍ଡର ଆସବା। ତ ଇଟା ବିନା ବ୍ଲାଉଜ ପିସ୍ରେ ଆସୁଛେ ଏଇ ଶାଢ଼ୀଟା। ତ ଇତାର ଶାଢ଼ୀର ରେଟ୍ଟା ପଡ଼ବା 2600 ଟଙ୍କା ପଡ଼ବା। ସେନୁ ଏଇଟା ଗୋଟେ ଦେଖୁନ୍, ଇଟା ବି ଆମର ବିନା ବ୍ଲାଉଜ ପିସ୍ ବାଲା। ଆଉ ଇତାର ରେଟ୍ଟା ବି ସେମ୍ ହେତ୍କି ରେଟ୍ ପଡ଼ବା। ସେନୁ ଫେର୍ ଗୁଟେ ଆମର ସେଇ ମେହେନ୍ଦି କଲର୍ ଉପରେ ଆସିଛେ, କିନ୍ତୁ ସେ ଶାଢ଼ୀରୁ ଆମର ଇଥିର୍ କ୍ୱାଲିଟିଟା ଆଉ ଟିକେ ମାନେ ଏନହାନ୍ସ ହେଇକରି ଅଛେ। ଆଉ ଆପଣମାନେ ଆସଲେ ଇଟା ଛିଁ କରି ଦେଖଲେ ଜାନିପାରବେ କି ମାନେ କେନ୍ତା କ୍ୱାଲିଟି କପଡ଼ାରେ ଶାଢ଼ୀଟା ଅଛେ। ତ ଇ ଶାଢ଼ୀର ରେଟ୍ଟା ପଡ଼ବା 2800 ଟଙ୍କା ମାତ୍ର। ନେକ୍ସଟ ଆମର ଦେଖୁନ୍, ଗୁଟେ ମାନେ କଷି ଆମ୍ କଲର୍ରେ ଅଛେ ଶାଢ଼ୀଟା, କଲର୍ଟା, ଆଉ ବର୍ଡର ଆମର ସେଇ ଖଇରିଆ କଲର୍ ଉପରେ ଅଛେ। ତ ଇ ଶାଢ଼ୀର ରେଟ୍ଟା ବି ହେଇଯିବା 2800 ଟଙ୍କା। ସେନୁ ଆମର ଗୁଟେ ବ୍ଲୁ ଇଙ୍କ କଲର୍ରେ ଆସବା। ଆଉ ଇଟା ହଉଛେ ପେପର ବର୍ଡର, ଇଟା ପ୍ଲେନ୍ ବର୍ଡର। କେନ୍ତା ଛୁଟିଆ ଛୁଟିଆ ଫେରା ଫେରା କାମ ମାନେ ହେଇଛେ, ବଢ଼ିଆ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ଇ ଶାଢ଼ୀଟା ଆମେ ଗୁଟେ ଖୋଲିକରି ଦେଖେଇଦେମି। ଦେଖୁନ୍ କେନ୍ତା ମାନେ ଦେଖୁନ୍, ତାର ଆମର ଆସୁଛେ, ଏନ୍ତା ଆମର ଆଁଚଲ୍ ରହେସି ଇ ଶାଢ଼ୀର। ଆଉ ଦେଖୁନ୍ ଦେହିଟା କେନ୍ତା ବଢ଼ିଆ ଲାଗୁଛେ, ମାନେ କେନ୍ସି ଏଜ୍ ଗ୍ରୁପ୍ର ପିନ୍ଧମି ବୋଇଲେ ଇଟା ପିନ୍ଧି ପାରବେ। ତ ତାର କଲର୍ ଅପସନ୍ ମିଲିଯିବା ନା ଆପଣମାନକୁ, ଯେନ୍ତିକି ଆମର ରେଡ୍ କଲର୍ ଉପରେ ବ୍ଲୁ କଲର୍ର ବର୍ଡର ଅଛେ, ପେପର ବର୍ଡର। ଦେଖୁନ୍ କେନ୍ତା ବଢ଼ିଆ ମସ୍ତ ଲାଗୁଛେ ଶାଢ଼ୀ ଖଣକଟା। ଆଇଥି ମାନେ ଆଁଚଲଟା ଦେଖୁନ୍, ଗୁଟେ ବଢ଼ିଆ ସପ୍ଟା ସପ୍ଟା ଡିଜାଇନର ଦେଇଛେ, କେନ୍ତା ଫୁଲ୍ ମାନେ ଦେଇଛେ ଦେଖୁନ୍, ଆଉ ଟିକେ ଭଲ୍ ଲାଗୁଛେ ଏଇଟା। ତ ଇ ଦୁଇଟିର୍ ରେଟ୍ଟା ପଡ଼ିଯିବା ଏଇଟା 3000 ଟଙ୍କା ପଡ଼ବା। ତାରପରେ ଦେଖୁନ୍ ନେକ୍ସଟ ଫିର୍ ପେପର ବର୍ଡରର କଲେକ୍ସନ୍ କେନ୍ତା ବଢ଼ିଆ ହେଇଛେ। ଦେଖୁନ୍ ତାର ଆଁଚଲଟା କେନ୍ତା ହେଇଛେ। ଏନ୍ତା ତାର ଦେହିଟା ଆସବା। ଆଉ ତାର ରେଟ୍ଟା ପଡ଼ବା 2900 ଟଙ୍କା ମାତ୍ର। ଦେଖୁନ୍ ତାର କଲର୍ ଅପସନ୍ ମିଲିଯିବା, କେନ୍ତା ମାନେ ବଢ଼ିଆ କଲର୍ ମାନକେ ଆସୁଛେ। ଶାଢ଼ୀଟା ପିନ୍ଧଲେ ଯେନ୍ତା ବଢ଼ିଆ ଲାଗ୍ବା, ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ତ ଏଛିନି ଟିକେ ଆଗକେ ତାର ରେଟ୍ ବଢ଼ମା ଆଉ କ୍ୱାଲିଟି ବି ବଢ଼ତଲ୍ ଯିବା ଶାଢ଼ୀର। ଏଇଟା ଦେଖୁନ୍, ଗୁଟେ ରାମା ଗ୍ରୀନ୍ କଲର୍ ହାଫ୍ ହାଫ୍ ପ୍ୟାଟର୍ନରେ ପେପର ବର୍ଡର ଏଇଟା ଅଛେ। ତାର ଏଇଟା ଆଁଚଲଟା ଦେଖୁନ୍, ବ୍ଲାକ୍ କଲରରେ ଆସବା, କିନ୍ତୁ ବଡିଟା ଆମର କେନ୍ତା ବଢ଼ିଆ ଆସୁଛେ ରାମା ଗ୍ରୀନ୍ କଲରରେ। ତ ଇ ଶାଢ଼ୀର ରେଟଟା ପଡ଼ବା 3200 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଆମର କିଛିଟା ଏଇଟା ବକ୍ସ ପ୍ୟାଟର୍ନ ଉପରେ ଅଛେ ଶାଢ଼ୀଟା। କେନ୍ତା ମାନେ କଲରର ମ୍ୟାଚିଂ କରାହେଇଛେ ଦେଖୁନ୍, ଶାଢ଼ୀ କେନ୍ତା ବଢ଼ିଆ ଲାଗୁଛେ। ଆଁଚଲଟା ଖୋଲିକରି ଦେଖିଦେମା। ଦେଖୁନ୍, କେନ୍ତା ଫୁଲ୍ ପଡ଼ିଛେ। ତ ଇ ଶାଢ଼ୀର ରେଟଟା ପଡ଼ବା 5300 ଟଙ୍କା ପଡ଼ବା। ସେନ ଦେଖ, ଫେର୍ ଆମର ଆଉ ଥରେ କଲେକ୍ସନରେ ଆସିଛେ ଏଇଟା କୋଣାର୍କ ଡିଜାଇନ, ଡବଲ ବର୍ଡର, ସୁପାରୀ ବର୍ଡର। ଏଇଟା ତ ଦେଖେଇଥିଲା, କିନ୍ତୁ ଆଉ ଥରେ ଦେଖେଇଦେମା। ତାର ଆଁଚଲଟା କେତେ ବଢ଼ିଆ ଦିଶୁଛେ ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ହେଇଛେ ମେହେନ୍ଦି କଲରରେ, ବଡିକେ ଲାଲ କଲରର ଡବଲ ବର୍ଡର। ତ ଇତାର ରେଟ୍ ପଡ଼ବା 6000 ଟଙ୍କା ପଡ଼ବା ଇଟା। ଇଟା ଗୁଟେ ଦେଖୁନ୍, ମାନେ କୋଣାର୍କର ଡିଜାଇନ ଅଛେ, କିନ୍ତୁ ମାନେ ରାମା ଗ୍ରୀନ୍ କଲରରେ ମିଡିଲରେ ଦେଇଛେ, ସାଇଡ୍ ସାଇଡ୍ ଆଡ଼େ ଆମର ଖଇରିଆ କଲରରେ ଅଛେ। ଦେଖୁନ୍, ତାର ଆଁଚଲଟା କେନ୍ତା ହେଇଛେ ଦେଖୁନ୍, ଆଉ ତାର ଦେହିଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ତ ଇ ଶାଢ଼ୀର ରେଟଟା ପଡ଼ବା 6500 ଟଙ୍କା ପଡ଼ବା ଇଟା। ତ ଏଇଟା ଗୁଟେ ଦେଖୁନ୍, କେନ୍ତା ଡିଜାଇନ କରାହେଇଛେ ଶାଢ଼ୀଟା, ବଢ଼ିଆ ଲୁକ୍ସ ଆସୁଛେ ଶାଢ଼ୀରେ। ଦେଖୁନ୍, ତାର ଆଁଚଲଟା କେନ୍ତା ହେଇଛେ। ଇ ଶାଢ଼ୀର ରେଟଟା ପଡ଼ବା 5100 ଟଙ୍କା ପଡ଼ବା ଇଟା। ତାରପରେ ଦେଖୁନ୍, ଗୁଟେ ଗ୍ରୀନ୍ କଲର୍ ଉପରେ ଶୁଆ କଲର୍‌ରେ ଦେଖୁନ୍, କେନ୍ତା ବଢ଼ିଆ ସଫା କାମ ହେଇଛେ ବର୍ଡର ମାନକେ। ଆର୍ ତାର ମୁହୁଁଟା ଦେଖିଦେମା, କେନ୍ତା ବଢ଼ିଆ କାମ ହେଇଛେ ଦେଖୁନ୍, ମୁହୁଁ କେନ୍ତା ବଢ଼ିଆ ଦିଶୁଛେ। ଆର୍ ତାର ବଡିର ଡିଜାଇନ ଦେଖିଦଉନ୍, କେନ୍ତା ବଢ଼ିଆ ଦିଶୁଛେ ଆଉ ଥରେ। ତ ଇ ଶାଢ଼ୀର ରେଟଟା ପଡ଼ବା 6000 ଟଙ୍କା। ତାରପରେ ଦେଖୁନ୍, ଗୁଟେ ବେବି ପିଙ୍କ କଲର୍ ଶାଢ଼ୀ ଆଉ ବ୍ଲୁ କଲର୍‌ର ବର୍ଡର, ଡବଲ ବର୍ଡର। କେନ୍ତା ହେଇଛେ ଶାଢ଼ୀଟା ଦେଖୁନ୍, ବହୁତ ଗର୍ଜିୟସ୍ ଦିଶୁଛେ। ଦେଖୁନ୍, ତାର ଆଁଚଲ କେନ୍ତା ହେଇଛେ, ଚକ୍ର ଚକ୍ର ଡିଜାଇନ ଦେଇଛେ, ସେନୁ କେନ୍ତା କଲର୍ ମ୍ୟାଚିଂ ହେଇଛେ ଦେଖୁନ୍, ବର୍ଡର ଆଉ ମାନେ ବଡିର। ତ ଇ ଶାଢ଼ୀର ରେଟ୍ ବି ପଡ଼ବା 6000 ଟଙ୍କା। ତାରପରେ ଆମର ନେକ୍ସଟ ଆମର ଆଠଟା ବର୍ଡର ଶାଢ଼ୀ ଦେଖୁନ୍। ଦେଖୁନ୍ ତାର କେନ୍ତା ମାନେ ମୁହୁଁଟା ହେଇଛେ ଦେଖୁନ୍। ତାର ସାଙ୍ଗେ ତାର ଦେହିଟା ୟେଲୋ କଲର୍ ଆଉ ରେଡ୍ କଲର୍ ବହୁତ ମାନେ ଗର୍ଜିୟସ୍ ଲୁକ୍ସ ଆସୁଛେ। ତାରପରେ ଆମର ଯେନ୍ ବ୍ଲୁ କଲର୍‌ର ବର୍ଡର ସାଇଡ୍‌ରେ ଅଛେ। ତ ଇ ଶାଢ଼ୀର ରେଟ୍‌ଟା ପଡ଼ବା 7400 ଟଙ୍କା। ଇ ଶାଢ଼ୀର ବହୁତ ଭେରାଇଟି ଆସୁଛେ, କମ୍ ରେଟ୍ ମାନକେ ବି ଆସୁଛେ, କିନ୍ତୁ ଇଥିରେ ମାନେ ଭଲ୍ କ୍ୱାଲିଟି ଅଛେ ଆଉ ଡିଜାଇନ ଦିଆ ହେଇଛେ ଇନେ। ତାରପରେ ଦେଖୁନ୍, ସବଟା କାମ ହେଇଛେ। ଆଉ ମିଡିଲରେ ଆମର ବିଚ୍ ବିଚ୍‌ରେ କୋଣାର୍କର ଡିଜାଇନ ଦେଇଛେ, ଯେନ୍ଟା କି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ତାର ଆଁଚଲ୍ ଦେଖିଦଉନ୍, ବଡ଼ ଶାଢ଼ୀର, ପୁରା ବଡ଼ ଶାଢ଼ୀ, 10,000 ଟଙ୍କା ଶାଢ଼ୀର ଆଁଚଲ୍ ଦିଆ ହେଇଛେ। ତାର ସାଙ୍ଗେ ଦେଖୁନ୍, କେନ୍ତା ସପ୍ଟାର, କୁଠି ସପ୍ଟା ସାଙ୍ଗେ କେନ୍ତା ଆମର କୋଣାର୍କ ଡିଜାଇନ ମାନେ ଦିଆହେଇଛେ, ଚକ୍ର ଚକ୍ର ଡିଜାଇନ ମାନେ। ଆଉ ବର୍ଡରରେ କେନ୍ତା କାମ ହେଇଛେ ଦେଖୁନ୍। ତ ଇ ଶାଢ଼ୀର ରେଟ୍‌ଟା ପଡ଼ବା 5600 ଟଙ୍କା। ଇଟା ଗୁଟେ ଦେଖୁନ୍, କେନ୍ତା କଲର୍ କମ୍ବିନେସନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍ ଏଥିର୍। ତ ତାର ଆଁଚଲଟା ଏନ୍ତା ଆସୁଛେ। ତାର ସାଙ୍ଗେ ଦେଖୁନ୍, ତାର ଦେହିଟା କେନ୍ତା ବଢ଼ିଆ ଲାଗୁଛେ, ବର୍ଡର ବଢ଼ିଆ ଲାଗୁଛେ। ଆଉ ତାର ରେଟ୍‌ଟା ବି ସେମ୍ ହେବା, 5600 ଟଙ୍କା ପଡ଼ବା। ତ ନେକ୍ସଟ ଆମର ଗୁଟେ ମିଲନ ଶାଢ଼ୀ ଦେଖାମା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀ ଖଣକ। ଆଉ ଏଥିର୍ ରେଟ୍‌ଟା ଶୁନଲେ ଆଉ ବି ମାନେ ସକ୍ଡ ହେଇଯିବେ। ତ ତାର ଆଁଚଲକେ ଦେଖିଦେମା ଆମେ ଟିକେ ଇନେ। ଦେଖୁନ୍, ଏନ୍ତା ଆଁଚଲ ତାର ସା ଆସୁଛେ। ଦେଖୁନ୍, ଦେହେଟା ବହୁତ ବଢ଼ିଆ ଲାଗୁଛେ। ତ ଇ ଶାଢ଼ୀ ଆପଣମାନକୁ ମିଲବା ମାତ୍ର 5700 ଟଙ୍କାରେ, ବନ୍ଧବାହାଲ ନେ ଆପଣମାନକୁ ମିଲିଯିବା। ତାରପରେ ଡବଲ ବର୍ଡରର ବେଷ୍ଟ କ୍ୱାଲିଟି ଶାଢ଼ୀ ଯେନ୍ଟା ଅଛେ, ସେଟା ମାନେ ଆପଣ ଦେଖୁନ୍, ଇଟା କେନ୍ତା କଲର୍ କମ୍ବିନେସନ୍ କରାହେଇଛେ ଦେଖୁନ୍। ଦେଖୁନ୍ କେନ୍ତା ଚମକୁଛେ ଆମର ଆଁଚଲଟା, ଦେଖୁନ୍ କେନ୍ତା। ତ ଇ ଶାଢ଼ୀଟା ପଡ଼ବା 7000 ଟଙ୍କା ପଡ଼ବା ମାତ୍ର, ଯେନ୍ଟା କି ଆମର ଡବଲ ବର୍ଡର ବହୁତ କ୍ୱାଲିଟି ଉପରେ ଆସୁଛେ, ଆଉ ଡବଲ ବର୍ଡରର ବହୁତ ରେଟ୍ ଭେରାଇଟି ଅଛେ। 5500ରେ ମିଲୁଛେ, 6000ରେ ବି ମିଲୁଛେ, 6500ରେ ବି ମିଲୁଛେ, 7000, 8000 ଯାଏଁ ଅଛେ ଆମର ଡବଲ ବର୍ଡର। ତ ସବସେ ବେଷ୍ଟ କ୍ୱାଲିଟି ଯେନ୍ଟା ଏ ଡବଲ ବର୍ଡର ଭିତରେ, ଆପଣ ଆସଲେ ଜାନିପାରବେ, ଛିଁ କରି ଜାନିପାରବେ କପଡ଼ାର କ୍ୱାଲିଟି। ତ ସେଥିର୍ ଲାଗି ଇଟା ସବସେ ବେଷ୍ଟ କ୍ୱାଲିଟି ଆଉ ରେଟ୍ ବି ମାନେ ବଢ଼ିଆ ଅଛେ, 7000 ଟଙ୍କା ମାତ୍ର। ଆପଣମାନେ ଆସୁନ୍, ଦେଖିକରି ଜାନିପାରବେ। ତ ଆମର ଆଉ ଗୁଟେ କଲେକ୍ସନ୍ ଦେଖିଦେମା, ଯେନ୍ଟା କି ବହୁତ ବଢ଼ିଆ ଗର୍ଜିୟସ୍ କଲେକ୍ସନ୍ ଆମର। ଦେଖୁନ୍ କେନ୍ତା ହେଇଛେ, ପୁରା ଚମକୁଛେ ଏଥିରେ ବର୍ଡର ଆଉ ଦେହେଟା ବି। ତ ଆମେ ଖୋଲିକରି ଦେଖାମା, ଆପଣ ଦେଖୁନ୍, ଇଟା ତାର ଆଁଚଲଟା ଦେଖୁନ୍ କେନ୍ତା ହେଇଛେ, ଆଉ ତାର ଦେହେଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ତ ଇଥିର୍ ରେଟ୍‌ଟା ପଡ଼ବା ମାତ୍ର 6500 ଟଙ୍କା ପଡ଼ବା ଇଟା ଶାଢ଼ୀଟା। ତ ଶାଢ଼ୀ ତ ଆଉ ବି କଲେକ୍ସନ୍ ମାନେ ଅଛେ, ଯେନ୍ଟା କି ବହୁତ ଲେନ୍ଦି ଭିଡ଼ିଓ ହେଇଯିବା ଦେଖାବାର୍‌କେ ଗଲେ। ତ ଏତ୍କି ଆମେ ଆପଣମାନଙ୍କୁ ଦେଖେଇଛୁଁ, ଯେନ୍ଟା କି ମାନେ ଭଲ୍ ଭଲ୍ କଲେକ୍ସନ୍ ମାନେ ଅଛେ, ଆଉ ବି କଲେକ୍ସନ୍ ମାନେ, ଭଲ୍ ଭଲ୍ କଲେକ୍ସନ୍ ମାନେ ଅଛେ। ତ ଛୋଟ ଶାଢ଼ୀ, ବଡ଼ ଶାଢ଼ୀ, ମିଲନ ଶାଢ଼ୀ, ସପ୍ତା ଶାଢ଼ୀ, ଯେନ୍ତା ଶାଢ଼ୀ ଖୁଜବେ ସେନୁ। ଆମର ରଥଯାତ୍ରା ଅପକମିଂ ଅଛେ, ତାର୍ ଲାଗି ଆମର କୁର୍ତ୍ତି ମାନେ ବହୁତ ବଡ଼ ବଢ଼ିଆ ବଢ଼ିଆ କଲେକ୍ସନ୍ ଆମେ ଆଇଛେ, ସେଟା ମାନେ ଆମେ ନେକ୍ସଟ ଭିଡ଼ିଓରେ ଦେଖାମୁ। ଜେଣ୍ଟସ୍ ମାନଙ୍କର ଲାଗି ଫୁଲ୍ ଆଉ ହାଫ୍ ସାର୍ଟ ମାନେ ଅଛେ, କୁର୍ତ୍ତି ମାନେ ଅଛେ, ଦେଖାମୁ, ସେଟା ମାନେ ବି ଭିଡ଼ିଓରେ ଆସିଯିବା ଆପଣମାନଙ୍କର ଲାଗି। ତ ବଢ଼ିଆ ବଢ଼ିଆ ପ୍ରାଇସ୍‌ରେ ଆସିଯିବା, ବେଷ୍ଟ କ୍ୱାଲିଟିରେ ଅନା ହେଇଛେ। ଆଉ ଆପଣମାନେ ଦୁକାନକେ ଥରେ ଭିଜିଟ୍ କରୁନ୍, ଜାଣିପାରବେ କେନ୍ତା କେନ୍ତା ଆଇଟମ୍ ମାନେ ଆଭେଲେବୁଲ୍ କରାହଉଛେ ବନ୍ଧବାହାଲରେ ହିଁ। ତ ଆମର କଣ୍ଟାକ୍ଟ ନମ୍ବର ବି ଆମର ସ୍କ୍ରିନ୍‌ରେ ଦିଆହେବା, ଯେନ୍ଥିରେ କି ଆପଣମାନେ କଣ୍ଟାକ୍ଟ କରିପାରବେ। ଆମେ ଦୁଇ ଜିନିଷ ଉପରେ କାମ କରସୁଁ, ଅଫଲାଇନ୍‌ରେ ବି ଆମର ସେଲ୍ ହଉଛେ, ଅନଲାଇନ୍‌ରେ ବି ଆମେ ଅଲ୍ ଇଣ୍ଡିଆ ଆମେ ଡେଲିଭରି କରସୁଁ। ତ ଆପଣମାନେ ଯେନୁ ବି ଅର୍ଡ଼ର କରବେ, ଆମର କଣ୍ଟାକ୍ଟ ନମ୍ବର ଦିଆହେଇଛେ, କଣ୍ଟାକ୍ଟ କରୁନ୍। ଆଉ ଆମର ଦୁକାନକେ ଯଦି ଭିଜିଟ୍ କରିପାରବେ ଆଉ ବଢ଼ିଆ ହେ, ଆମେ ମାନେ ଆସିକରି ଭଲ୍ ବେଷ୍ଟ କ୍ୱାଲିଟି ଶାଢ଼ୀ ଏନେ ଲଖନପୁର ଏରିଆରେ ପାଇପାରବେ। ଜୁହାର। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଆପଣମାନଙ୍କୁ ଇଥିର ଭିତରୁ କେନ୍ସିଟା ଯଦି ପସନ୍ଦ ଲାଗିଛେ ତ ବୋଲେ ହ୍ୱାଟ୍ସଅପ୍ ନମ୍ବରରେ ଆମକୁ କଣ୍ଟାକ୍ଟ କରୁନ୍, ହ୍ୱାଟ୍ସଅପ୍ ନମ୍ବର ସ୍କ୍ରିନ୍‌ରେ ଦିଆହେବା। ତ ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ସବୁ କରିଦଉନ୍। ତ ଦେଖା ହେବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।